ସୋ ଗାଇସ୍, ଇଟା ଲାଇନ୍ ବନଉଛନ୍। କେତେ ମିଟର? Hello guys, welcome to my new vlog. So guys, ଆଜି ହଉଛେ ଜାନୁଆରୀ 2 ତାରିଖ, ଯେନ୍ଟା କି ମୁଇଁ କାଲି ଭ୍ଲଗ୍ ଅପଲୋଡ୍ କରିଥିଲି ରାତିରେ, ତ ଏବେ ଅପଲୋଡ୍ ହେଇଛେ। ତ ଆଜି ବି ମୁଇଁ ଗୋଟେ ବନଉଛେ ଭ୍ଲଗ୍। ତ ଆଜିଟା ମତେ ଲଙ୍ଗ୍ ହେଇପାରେ, ତ କହି ନି ପାରେ, ଭ୍ଲଗ୍ଟା ମୋର୍ ସର୍ଟ ବି ହେଇଯିବା। ତ ଦେଖି ପାରୁଥିବେ, ଆଜି ପୁରା ରେଡି କରାଛେ। ତ ମୁଇଁ ଗୋଟେ ନା ଗୋଟେ ଦିନ ସାର୍ଟ ଚେଞ୍ଜ କରିକି ଥିସି। ତ ମୁଇଁ କିଛି ସମୟ ପରେ ତମକୁ ମିଲୁଛେ, ତ ଯେନ୍ଟା ଆମର ଲାଇନ୍ ବନ୍ଦ ଘରେ, ତ ଲାଇନ୍ ସେଟିଂ କରି ତମକେ ଦେଖୁଛେ। ତ ଦେଖଲ, ଏବେ ଆମେ କଲେଜ ବେଲେ ଆମର ଘରେ ଯେନ୍ଟା କି ବନା ହଉଛେ ଲାଇନ୍, ସବୁ ତ ଇଏ କରି ସବୁ ବ୍ୟବସ୍ଥା କରାହଉଛେ ଲାଇନ୍ର। ଲାଇନ୍ ଲଗାଇତେ ନି ହବାର୍ ତା, ଯେନ୍ଟା କି ଲାଇନ୍ ଯେ ମିଟର ଲଗା ହଉଛେ ଆମର ଘରେ। ତ ଉପରେ ଅଛେ ଏବେ, ଦେଖି ପାରୁଥିବେ। ତ ମୁଇଁ ତଲକେ ଦେଖୁଛେ ତମକେ।